ହାଏ ଫ୍ରେଣ୍ଡସ୍, ଆମେ ଇଟା ଆସିଛୁଁ ବାସନ୍ତୀ, ସେକ୍ଟର 3ରେ ମେଲା ପଡ଼ିଛି, ବାସନ୍ତୀ ମେଲା। ତ ଆମେ ଇଟା ପହଞ୍ଚି ଗନୁ, ଦେଖୁନ୍। ଆଉ ଇଟା ଇନ ଆଇସ୍କ୍ରିମ୍ ମାନେ ଥିଲା, ଆଉ ଇନ ଇଟା ଦୁକାନ ମାନେ ଅଛେ। ଆଉ ଭିତରକୁ ଗଲେ ଆପଣମାନକୁ ସବୁ କିଛି ଦେଖାମା। ଭିଡ଼ିଓକୁ ଆପଣମାନେ ଲାଷ୍ଟ ତକ୍ ଦେଖବେ, କଣ୍ଟିନ୍ୟୁ କରବେ। ଆଉ ଭିଡ଼ିଓଟା ଯଦି ଭଲ୍ ଲାଗଲେ ଲାଇକ୍ ଟେ କରିଦେବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ଆଉ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ତ ଦେଖୁନ୍, ଇଟା ଇନ ଠାକୁର ଅଛନ୍, ଦେଖୁନ୍। ଆଉ ଇଟା ପେଣ୍ଡାଲଟା ବହୁତ ସୁନ୍ଦର ହେଇଥିଲା, ବହୁତ ହି ଭଲ୍ ଲାଗଲା। ତ ଦେଖୁନ୍, ଏଇଟା ଭଲ୍ ଲାଗୁଛେ। ଏଇଟା ଇନ ଦେଖୁନ୍, ଇନ ବର୍ତନ ସାମାନ ମାନେ ସବୁ କିଛି ମିଲୁଥିଲା। ତ ଏଇଟା ଇନ ଥିଲା, ଦେଖୁନ୍, ଏଇଟା କଢ଼େଇ, ତାବା ମାନେ ଅଛେ, ଝରା ବେଲା ସବୁ କିଛି ମିଲୁଥିଲା ଇନ। ଇନ ବହୁତ ପ୍ରକାର ସବୁ ହି ସାମାନ ମିଲୁଥିଲା, ଆଉ ବହୁତ ଭିଡ଼ ବି ଥିଲେ, ଆଉ ବୁଲବାର୍ ଲାଗି ବି ବହୁତ ଭଲ୍ ଲାଗୁଥିଲା। ତ ଦେଖୁନ୍, ଭିଡ଼ିଓକୁ କଣ୍ଟିନ୍ୟୁ କରନ୍। ଇନ ଇଟା କ୍ଲେଚର୍ ମାନେ, ଚାମଚ, ରବର ସବୁ ମିଲୁଛେ। ଇଟା ପିନ୍ ମାନେ, ଛୋଟେ ଛୋଟେ ଗ୍ଲାସ୍ ମାନେ ଅଛେ, ରବର ମାନେ ସବୁ। ଇନ ହିଆଡ଼େ ରାହାଟି ମାନେ ଟ୍ରେଣ୍ଡ ସବୁ ଆସିଥିଲା, ଛୋଟ ଛୋଟ ଛୁଆ ମାନଙ୍କର ଲାଗି ବି ସବୁ ଆସିଥିଲା। ତ ଇଟା ମଥୁରା କେକ୍ ମାନେ ସବୁ ଇନ ମିଲୁଛେ। ଆଉ ସବୁ ପ୍ରକାରର ସାମାନ ହିଁ ମିଲୁଥିଲା। ଆଉ ଇଟା ପ୍ଲାଷ୍ଟିକର ସାମାନ ମାନେ ବି ଦେଖୁନ୍। ତାପରେ କପ୍ ପ୍ଲେଟ୍ ମାନେ ବି ବହୁତ ସୁନ୍ଦର ସୁନ୍ଦରଟା ଥିଲା, ବହୁତ ଜାଗାରେ ବି ଥିଲା। ଏଇଟା ଦେଖୁନ୍, କପ୍ ମାନେ, କାଞ୍ଚର ଗ୍ଲାସ୍ ମାନେ ଅଛେ। ଏଇଟା ଦେଖୁନ୍, ଇନ ସବୁ 10-20 ଟଙ୍କାର ଏଇଟା ସାମାନ ମାନେ ଥିଲା। ଆଉ ଏଇଟା ବେଗ୍ ମାନେ, ହ୍ୟାଣ୍ଡ ପର୍ସ ମାନେ ବି ଥିଲା। ତ ଏଇଟା ଆମେ ବୁଲୁଛୁଁ, ଆଉ ଏଇଟା ଭିଡ଼ିଓ ଟିକେ ଟିକେ ସବୁଆଡ଼େ ଟିକେ ଟିକେ ବନାଲି। ଆପଣମାନେ ବି ଦେଖୁନ୍, ଇନ ବି ଇଟା କପ୍ ପ୍ଲେଟ୍ ମାନେ ଅଛେ। ଦେଖୁନ୍, ସୁନ୍ଦର ସୁନ୍ଦରଟା ମାନେ ସବୁ ଥିଲା କପ୍ ପ୍ଲେଟ୍ ମାନେ। ଏଇଟା ପ୍ଲେଟ୍ ମାନେ ବହୁତ ସୁନ୍ଦର ସୁନ୍ଦରଟା ଅଛେ। ଏଇଟା ଇନ ପୂଜା ସାମଗ୍ରୀ ମାନେ ଥିଲା ସବୁ, ଗିନା, ବତି, ଛୋଟେ ଛୋଟେ ଗ୍ଲାସ୍ ମାନେ ବି ଥିଲା, ବଡ଼ ବଡ଼ ଥାଲି ମାନେ, ଘଣ୍ଟି, ସବୁ ପ୍ରକାର ସାମାନ ମିଲୁଥିଲା ହେନ ପୂଜାର। ବାକି ବେଶୀ ଟିକେ ରେଟ୍ ନଉଥିଲେ ହେନ। ତାପରେ ଇନ ଦେଖୁନ୍, ଏଇଟା ରାହାଟି ମାନେ ଅଛେ ଇନ। ଏଇଟା ସବୁ ଚେୟାର ମାନେ ଅଛେ ଇନ। ଏଇଟା ଏଥିର ଏଇଟା ମେଲା କରୁଥିଲେ ଏଥି। ତ ଇନ ପାନ୍ ମିଲୁଥିଲା, ଦେଖୁନ୍ ଏଇଟା। ଏଇଟା ଆମେ ଟିକେ ଟିକେ ବୁଲୁଛୁଁ ସବୁଆଡ଼େ, ତ ଭିଡ଼ିଓ ଟିକେ ଟିକେ ବନାଲେ, ବେଶୀ ହେତ୍କି ନାଇଁ ବନେ, ଆଉ ବହୁତ ଭିଡ଼ ବି ଥିଲେ। ଦେଖୁନ୍, ଏଇଟା ଛୁଆମାନଙ୍କର ଗାଡ଼ି ମାନେ ବି ଥିଲା ଇନ, ଆଉ ଏଇଟା ଧୁକନା ମାନେ ଅଛେ। ଆଉ 100-100 ଟଙ୍କାରେ ବହୁତ ହି ସାମାନ ଭଲ୍ ଭଲ୍ଟା ମିଲୁଥିଲା ସବୁ ବର୍ତନ ସାମାନ ମାନେ। ତ ଏଇଟା ଭିଡ଼ିଓ ଟିକେ ସ୍ପିଡ୍ ହେଇଯାଇଛେ ଇନ। ଏଇଟା ବି ଇନ ଥିଲା। ତ ଏଇଟା ଇନ ଦେଖୁନ୍, ଲସି ଅଛେ, ଲସି ମିଲୁଥିଲା ଇନ। ଦେଖୁନ୍, ଇନ ବି ହ୍ୟାଣ୍ଡ ପର୍ସ ମାନେ ଅଛେ। ଏଟା ସବୁ 250। ଇନ ଇୟରିଂ ମାନେ ଥିଲା। ଇୟରିଂ, ପ୍ଲାଷ୍ଟିକ୍ ସାମାନ ମାନେ ଯାଣା ବି ଆପଣମାନେ ଖୋଜବେ ସବୁ ଥିଲା। ଡ୍ରେସ୍ ମାନେ, କୁର୍ତ୍ତି ମାନେ, ନାଇଟି ମାନେ, ସବୁ ବେଡସିଟ୍, ପ୍ଲାଜୋ, ସର୍ଟ ମାନେ ସବୁ ମିଲୁଥିଲା, ନିକର୍ ପ୍ୟାଣ୍ଟ ମାନେ ସବୁ ପ୍ରକାରର। ଆଉ ମୁଇଁ ହେତ୍କି ଭିଡ଼ିଓ ନାଇଁ ବନେଇ ପାରଲି ସବୁଆଡ଼େ, ଯାହା ହେଲା ଟିକେ ଟିକେ ବନାଲି। ତ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଏଇଟା ବର୍ତନ ସାମାନ ମାନେ ଥିଲା ଇନ। ଦେଖୁନ୍, ଏଇଟା ବହୁତ ହି ଭଲ୍ ଭଲ୍ ସବୁ ପ୍ରକାରର ଥିଲା ଏଇଟା ସାମାନ ମାନେ। ତ ଏଇଟା ମୁଇଁ କିଛିଟା ସାମାନ ଆନ୍ନି, ହେଲେ ତ ଭିଡ଼ିଓଟା ବନେଇ ନାଇଁ ପାରଲି। ତ ଏଇଟା ଘରକେ ଆସିଲା ପରେ ଏଇଟା ଇନ ଏଇଟା ସେ ଷ୍ଟିଲ୍ର ଡାଲିଆ ଟାଇପ୍ର ଗୁଟେ ଆନିଛେ, ଆଉ ଏଇଟା ଥାଲି ଗୁଟେ, ଆଉ ଛୋଟିଆ ଛୋଟିଆ ଚାମଚ ଆନିଥିଲି ଏଇଟା ଚାମଚ ମାନେ, ଆଉ ଏଇଟା ନଡ଼ିଆ କୁରବାରଟା ଗୁଟେ, ଆଉ ଏଇଟା କାଞ୍ଚର ଦୁଇଟା ଛୋଟିଆ ଛୋଟିଆ ଗିନା। ତ ସେଟା 5 ଟଙ୍କା ପଡ଼ିଥିଲା ଗୁଟିକେ। ଆଉ ଏଇଟା ଗୋଟେ ମଗ୍, ଆଉ ଗୋଟେ ଡାଲିଆଟେ। ଏଇଟା ନିନି ବଲ୍ ଗୁଟେ ଆନିଥିଲା। ଭିଡ଼ିଓଟା ଯଦି ଭଲ ଲାଗଲେ ଲାଇକ୍ ଟିକେ କରିଦେବେ।